ପିଟା ପିଟି ଦେଇଛନ୍ ଯେ ମା। ଜ୍ୟୋତିକା, କାଁଟା ଛିଡ଼ିଛେ? ମୋର୍ ନଙ୍ଗଲା ହାଡ଼ ଛିଡ଼ି ଯାଇଛେ। ତମେ ନି ହୁଅନ। ମୁଇଁ ହେମି ବୋଲୁଥିଲି ଆର୍ ନି ହୁଅନ। ତତେ କଲେ କି ଆଦର ମାନ ଗୋ ମୋ ରାଧା ମାଇ। ତତେ କଲେ କି ଆଦର ମାନ ଗୋ ମୋ ରାଧା ମାଇ। ସେ କିସ କହିଲା, ତୁ କିସ କହିଲୁ? ସେ କିସ କହିଲା, ତୁ କିସ କହିଲୁ? ବୁଝାଇ ଦେଲ ତୁହି। ତତେ କଲେ କି ଆଦର ମାନ ଗୋ ମୋ ରାଧା ମାଇ। ଯାଇଥିଲୁ ରାଧା ସଦନ, କାଙ୍ଗା ବାଲା ନାରୀ ରତନ। ଯାଇଥିଲୁ ରାଧା ସଦନ, କାଙ୍ଗା ବାଲା ନାରୀ ରତନ। ହସି ହସି ଗେଲେ ଗେଲେ, ହସି ହସି ଗେଲେ ଗେଲେ, ବୁଝାଇ ଦେ ତୁହି। ତତେ କଲେ କି ଆଦର ମାନ ଗୋ ମୋ ରାଧା ମାଇ। ତତେ କଲେ କି ଆଦର ମାନ ଗୋ ମୋ ରାଧା ମାଇ। ହଏ ଗୋ ଦୂତୀ। ହଏ କି କଲା କାନୁ? ତୁମେ ତ ମୋର୍ ମାଇ ଘର୍ ଯାଇଥିଲ ଗୋ। ହଏ ଗୋ ବାବୁ। ମୋର୍ ମାଇ ଘରେ ତୁମକୁ ଚାହା ପାଏନ୍ ଟିକେ ଦେଇଥିବେ, କିଛି ଖବର ବାର୍ତ୍ତା କହିଥିତେ ଗୋ ଦୂତୀ। ବାବୁ। ହେଲେ କାଣା କହିଛନ୍ ଯେ କହନି ଯେ। ହେଲେ ଗୁଟେ କଥା କହ ପିଲା। ହଁ ଗୋ। ଯେ ତମର ମାଇ ତମକେ କହିଛନ୍। କାଁ ବୋଲି କରି? ଯେ ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ସ୍ୱୟଂ ନାରାୟଣ ହେଇଥିବେ, ହଁ, ଯେ ବାବୁକେ ମତେ କହିଦେବ ଯେ ମୋର୍ ସମୟ ଅନୁସାରେ ଆସବେ ବେଲେ ମୋର୍ ସଙ୍ଗେ ଭେଟ ଘାଟ ହେବେ ବୋଇଲେ। ଆଇବେ ବୋଲିଛନ୍? ହଁ, ହଁ। ଆଇବେ ବୋଇଲେ ମୋର୍ ମାଇ ଘରେ। ତମକେ ଗୁଟେ କଥାଟେ କହିଛନ୍। ଆଇବେ ବୋଇଲେ ପରେ ବୋ। ଯେ ତାଙ୍କର ଚାରି ଦ୍ୱାରେ ଚାରିଟା ତାଲା ପଡ଼ିଛେ। ହଁ। ଚାରି ଦ୍ୱାରେ ଚାରିଟା ତାଲା ପଡ଼ିଛେ। ସେ ତାଲାର ଚାବି ନେଇକିନା ଯିବ। ହଁ। ଆର୍ ଚାରିଟା ଜଗୁଆଲି ଅଛନ୍। ସେ ଜଗୁଆଲି ମାନଙ୍କର ନାଁ କହେବ। ସେମାନେ ଗୁଟେ ଗୁଟେ ବାହାନ ରଖିଛନ୍। ସେ ବାହାନ ମାନଙ୍କର ନାଁ କହେବ। ଆର୍ ନଥିବ ଚନ୍ଦ୍ର ସୂର୍ଯ୍ୟ, ନଥିବ ଦିନ ରାତି। ନଥିବ ଚନ୍ଦ୍ର ସୂର୍ଯ୍ୟ, ନଥିବ ଦିନ ରାତି। ହଁ। ନଥିବ ସପ୍ତ ସାଗର, ନଥିବଟି ବସୁମତୀ। ହଏ। ଚନ୍ଦ୍ର ନାଇଁ ଥିବା, ସୂର୍ଯ୍ୟ ନାଇଁ ଥିବେ। ହଁ ଗୋ। ଦିନ ନାଇଁ ଥିବା, ରାତ ନାଇଁ ଥିବା। ବାବୁ, ହଁ। ଦେବତା ମାନଙ୍କର ପୂଜା ନାଇଁ ହଉଥିବା, 49 ପବନ ନାଇଁ ବହୁଥିବା, ଜନ୍ମ ନାଇଁ ଥିବା କି ମରଣ ନାଇଁ ଥିବା, ସାତଟା ବାରକେ 27ଟା ନକ୍ଷତ୍ର ନାଇଁ ଥିବା, ନାଇଁ ଥିବା। 12 ମାସକେ 13 ପର୍ବ ନାଇଁ ଥିବା, ନାଇଁ ଥିବା। ଆର୍ ଜନ୍ମ ନାଇଁ ଥିବା କି ମରଣ ନାଇଁ ଥିବା, ଖାଲି ଢୁଲିଆ ଗୁଟେ ମରିଥିବା ବୋଇଲେ। ହଁ? ଖାଲି ଢୁଲିଆ ଏକା ମରୁଛେ ନା। ବାବୁ। ଦୂତୀ ଗୋ। ମାଛର ଜୀବନ ସହୁ ରେ, କେଉଟର ଜୀବନ ନାଇଁ ସହୁ। ହଁ। ତମେ ନାଇଁ ଆନିକିନା ତମେ ସନ୍ତୋଷ ହୁଅ ବୁଆ। ହଏ ଗୋ। ମୁଇଁ ମାର ଖାଇକିନା ସନ୍ତୋଷ। ହଁ, ସନ୍ତୋଷ ହେଲ ଯେ। ହଉ କି ନାଇଁ ହୋ ବୁଆ, ତମର ହେଲେ ଯଉ କି ମୋର ହେଲେ ଥଉ। ହଁ। ମତେ ଟଙ୍କା 200 ଦେ ବୁଆ। ହଏ ଗୋ, କାମ ନାଇଁ କବାର୍ ନି ଆର୍ ପଇସା ମାଗୁଛ ଯେ। ଥୁ ରେ। କେନ୍ତା କରି ଦେମି ତମକୁ? ପଟ୍ ନେ ରେ, ମୁନୁଷ ଜବାବ ସତ୍ ନାଇଁ। ଏ, ଆମକୁ ନିନ୍ଦା ନି କରବୁ, ତୁଇ କାମ କରବୁ ଆର୍ ଆମର କାମ ନି କରି କରି, ହାସଲ ନି କରି କରି ପଇସା ମାଗୁଛି। ତମେ ପଇସା ମାଗବ ଯେ କେନ୍ତା କରି ଦେମୁ? ଏ, ଘୁଡ଼ା ମୁହିଁ। ହିରକେ ଥାପି ଗଲି କେ, ପଲା ଦୁଇ ତ ଗଲି। ହଏ ଗୋ, ତମେ ନାଇଁ ପାଇ, ନାଇଁ ଆନି କରି ବି ଶାନ୍ତି ହିଅ। ଆର୍ ଆମେ ନାଇଁ ପାଇ କରି ବି ସନ୍ତୋଷ ହେସୁଁ ଗୋ। ଯଦି 50-100 ମିଲବା ବୋଇଲେ ଆମର ଢୁଲିଆର ହାତେ ପଠେଇ ଦେମି। କାର ହାତେ? ଇ ଆମର ଢୁଲିଆର ହାତେ ପଠେଇ ଦେମି ଗୋ। ଢୁଲିଆର ହାତେ? ହଏ ଗୋ। ଇ ଭାଜଲା ମୁହଁକେ ଗରମ ନାଇଁ, ଆର୍ ଢୁଲିଆ ମାମୁକେ ସରମ ନାଇଁ। କାଁ ହେଲା ଯେ? ଢୁଲିଆର ହାତେ ପଠେଇ ଦେବୁ? ହଏ ଗୋ, ଢୁଲିଆର ହାତେ ତ ପଠାମି। ସକାଲ ପାଇଲେ କେତେ ତାରିଖ ହେବା ବୁଆ? ସକାଲ ପାଇଲେ ତ 3 ତାରିଖ ହେବା ଗୋ, 3 କି 4 ତାରିଖ। 3 ତାରିଖ ହେବା। 3 ତାରିଖ ହେବା। ଗଲା ମାସର 3 ଆର୍ ସକାଲର 3 କେତେ ଦିନ ହେଲା? ମାସେ ହେଲା। ଗଲା ମାସେ ଗୋ ମା, ମୋର୍ ଆଖ୍ କାନ୍ ଫୁଟି ଯିବା, ସତ୍ କଥାଟେ କହି ଦଉଛେଁ। ଇ ଢୁଲିଆର ମାହିଜିକେ ଟଙ୍କା 700 ଦେଇଥିନି ଗ୍ରୁପ ବାନ୍ଧବାକେ। କେତେ ଶହ? 700 ଟଙ୍କା ଦେଇଥିନି ତୋର ମାହିଜିକେ। ମୁଇଁ 1400। ଗ୍ରୁପ ବାଲା ଆସିକିନା ତୋର ବାଟ ଧରେ ଠିଆ ଉଠଲା। ଆଗୋ କାକି, ଦିଥ ଗୋ ବେଲେ ମୁଇଁ ଆଁଖ୍ ଫୁଟେଇ ଦେନି ଗୋ ମା, ସେ ପଇସା ନେଇ ଫିରାବା, ଇ 210 ଟଙ୍କା। ହେନ୍ତା ହେଲେ ବିଶ୍ୱାସ ନି କରୁଛ ବୋଇଲେ ଦୁତି, ହେ ଆମର ହେ ତାସା ବାଲାର ହାତେ ହେଲେ ପଠେଇଦେମି। କାର ହାତେ? ହେ ତାସା ବାଲାର ହାତେ। ତସା ବାଲାକେ ଚିହ୍ନିଛୁ କେଁ? ହଏ, ଚିହ୍ନିଛେଁ ତ। ଏନ୍ତା ତ କାଣା ଗୁଟେ ବୋଲସି। ହଏ। ନାଇଁ ଜାନେ ଗୋ। 100ଟା ମେହେରାକେ 80ଟା ଖାଲ ବେଲେ ବୁଝଛୁ କେଁ? 100ଟା ମେହେରାକେ 80ଟା ଖାଲ। ଇ ତ ଗୋ ମା ଦେଶ ଦୁନିଆର ବରମସିଆ ଲାଖ ବରମସ ବୁଇଛେ। କାଁ ହେଲା ଯେ? ତାର ବାଟ ଦୁଆରେ କାଲି ଦେଖିନି ଯେ ମା, ଚାରଟା ବୋଲେରୋ ଗାଡ଼ି ଥିଲା। ଏ ମହାଜନ ପିଲା। ଏଡ଼େ ମହାଜନ ପିଲା କେ? ପାଞ୍ଚଟା ହଲ ଗାଡ଼ି ଥିଲା। ଛଅଟା ମୋଟର ସାଇକେଲ ଥିଲା। ଆର୍ ବୁଢ଼ୀ ମାଇଝି ମାନେ 15ଟା ଥିଲେ। ଭୂତି ଯାଇଥିଲେ ତାକର ଘର। ଦରବାର ଥୁତନା ଯାଇଥିଲେ। କାଏଁ ସେ? ବୁଢ଼ୀ ମାନକର ଭାତା ପଇସା ଖାଇ ଦେଇଛେ ଗୋ, ଘର ଲେଖେ ଦେମି ବଲି କରି। ହେଟା କେସ୍ କରିଥିଲେ ଯେ ଥାନା ବାବୁ ଧାଇଁଥିଲେ ହେଟା। ହଁ, ବେଲେ ହେତାର ହାତେ ବି ନାଇଁ ଚଲେ। ନାଇଁ ଚଲେ। ହେ ଆମର କ୍ୟାସିଓ ବାଲାର ହାତେ ପଠେଇଦେମି ଗୋ। ପଠେଇଦେବୁ ଦେଖ ହେନ୍ତା ହେଲେ। ପଠେଇଦେମି ଗୋ। ଦେଖ ରେ ବେଟା, ବୁଢ଼ା ବୁଢ଼ୀ ଲୋକଟା ଖାଇଲେ କିରା ହେଇକିନା ମରସନ୍। ପଠେଇଦେମି ବୋଇଲି ଯେ। ଯାଉଛେଁ ବୁଆ। ଏ ମା ଦୁତି ଚଲିଲାନି ଯେ ସଦନ। ରାଧା ପୂଜା ବିଜୟ ଭଗବାନ। ଆଗୋ ଟେପରା। ହଁ ଗୋ। କେନ ଦେଖଲ ଯେ ମୋର କାନ ଟେପରା ହେଇଛେ ଯେ? ଆଗୋ, କାକି ବଲସ ଯେ ଟେପରା ବଲସ, ନା ଧର୍ମୀ କେ। ହଏ, ହଏ। ଆଗୋ ପିଲା। ହଁ ଗୋ। ପଠେଇଦେବୁ ବୁଆ। ପଠେଇଦେମି ଯ ଗୋ। ମତେ ଠକବା ବୋଲୁଛନ୍ ଇ ଗାଁର ଲୋକ। ନାଇଁ, ପଠେଇଦେମି ଯ। ପଠେଇଦେବୁ ତ। ପଠେଇଦେମା। ଦେଖ ରେ ବୁଆ, ନାଇଁ ଖାଇବୁ ବୁଢ଼ା ବୁଢ଼ୀ ସେ ଗୋଟା। ଇ ରାଧା ପୂଜା ବିଜୟ ଭଗବାନ। ଏ ବୁଆ। ଆର୍ ଫେର କାଁ? ତୁଇ ପଠେଇଦେମି ବୋଇଲି। ତମେ ଯଦି ଡାଉଟ କରୁଛ ବୋଲେ ତମର ଫୋନ ନମ୍ବର ଟିକେ ଦିଅ। ଫୋନ ନମ୍ବର ଦିଅ। ନାଇଁ ଚଲବାର ଗୋ। ହଁ। ବ୍ୟାଟେରୀ ସଟକି ଗଲାନ ମୋରଟା। ହେନ୍ତା କେଁ? ଯେ ଶୁଣ, ହ୍ୱାଟ୍ସଆପ କରିଦେଲେ ଚଲବା ତ? ରାଧା ପୂଜା ବିଜୟ। ଆଗୋ। ଏ ଗୋ, ଏଇ ଶୁଭ ଲଗ୍ନ ନେ ବାହାରଲା ବେଲେ ସବୁବେଲେ ଡିଷ୍ଟର୍ବ କରୁଛି। ଖାଲି ପିଲେ ଖାଲି ଗାଲ କାଟୁଛେ। ଏ। କାଁ ବୋଇଲୁ? ହଏ ଗୋ, ଶୁଭ ଲଗ୍ନ ନେ ବାହାରଲା ବେଲେ କାଏଁ ଯେ ଡିଷ୍ଟର୍ବ କରୁଛି? ଇଆଡ଼ୁ ଇଆଡ଼ୁ, ଇଆଡ଼ୁ ଇଆଡ଼ୁ ହଉଛେ। ଇ ଗୁଟେ ଶୁଭ ଲଗ୍ନ କେ ଦେଖାବ, ହଁ। ଆର୍ ଗୁଟେ କାଲି ବିଲେ ବଲବ। ହଁ। ତୋର ମେହେଜି କେ କାଲକେ ଭୂତି ପଠା, ତୋର 2 ଦିନ ଅଟକି ଦେଖ ତ। କେନ୍ତା ଠେସଲୁ ହେ ଦିନେ ଗାଡୁଲ ତଲେ ତୋର ମେହେଜି କେ। ହଏ। ଦେଖ ରେ ବେଟା। ପଠେଇଦେମି ବୋଇଲି ଯ। ମୋର୍ ଜନି ଅନେକ ପନେକ ଯେନ୍ ରଣା ରାଣୀ ଖାଇକରି ନେଇଦେଲା, ହଁ। ତାର୍ ଛାନି କୁଆ ନେଇ ବସେଇ ଦିଏନ। ବୁଆ ଗୋ, କାଁ ହେଲା ଯେ? ପଠେଇଦେବୁ ଦା। ପଠେଇଦେମି ଗୋ ଯ। ଇ ଯା ଦୁତି କା ଗୋ ତୋର ପୁର ଲୋ, ଦୁତି ତୋର ପୁର। ମୁଁ ଏବେ ଯାଉଛି ଗୋ ରାଧା ମନ୍ଦିର। ନିକୁଞ୍ଜ ବନରେ ରହିଣ କୃଷ୍ଣ ଧ୍ୟାନେ ଜାଣିଲେ, କୃଷ୍ଣ ଧ୍ୟାନେ ଜାଣିଲେ। ଉତ୍ତର ଦିଗରୁ ଯେ ପ୍ରଭୁ ସତେ ଗମନ କଲେ। ଆଗୋ ନର ନାରୀ ଯେତେ ମୋ ଜୀବନ ଗୋ, ସତେ ମୋ ଜୀବନ। ହଏ, ହଏ। ତେଣୁ କରି ନାମ ମୋର ନାରାୟଣ। ତେଣୁ କରି ନାମ ମୋର ନାରାୟଣ। ଶଙ୍ଖ ଚକ୍ର ଗଦା ହସ୍ତେ ମୋର ଗୋ, ସତେ ହସ୍ତେ ମୋର। ତେଣୁ କରି ନାମ ମୋର ଚକ୍ରଧର। ତେଣୁ କରି ନାମ ମୋର ଚକ୍ରଧର। ଆଗୋ ରାଧେ ମୋର ପ୍ରେମଶିଳା ଗୋ ମାଇ ପ୍ରେମଶିଳା। ମାଇ ଗୋ। ବୁଡ଼ିଲା ସମୁଦ୍ର ମୋର ବୁଡ଼ିଲା ଭେଲା ଗୋ ମାଇ ବୁଡ଼ିଲା ଭେଲା। ଆଗୋ ଉଠ ରାଧେ କେତେ କର ଡେରି ଗୋ ମାଇ କର ଡେରି। ତପୁର ବିଜେ ହରି ଗିରିଧାରୀ ଗୋ ମୁଇ ଗିରିଧାରୀ। ଭଗାରୀ, ମାଇ ହେଲା ଭଗାରୀ। ଗୀତ ଲେଖେ ବୈକୁଣ୍ଠ ଗୋ, ସତେ ପ୍ରଭୁ ସୁମରି। ହେଲେ ବାବୁ, କେନ୍ତା କଲେ ମୋର୍ ମାଇ ଘରେ ଉଠବେ ବୋ? ଏ ବା। କେନ୍ତା କଲେ ମୋର୍ ମାଇ ଘରେ ଉଠବେ? ଟିକେ ରସେଇ ବସେଇ ଗୁଲୁଗୁଲା ସୁଲସୁଲା ହେଇକରି ଟିକେ ଡାକବାର୍ ପଡବା। ରସେଇ ବସେଇ ଗୁଲୁଗୁଲା ସୁଲସୁଲା ହେଇକରି ଡାକବାର୍ ପଡବା। ହଁ, ହଁ। ସତେ ବୋ। ପକା ଡୋଜ୍। ଡାକି ଦେଖମା। ହଁ। ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ଆଚ୍ଛା ରେ। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। କାଁ ହେଲା ଯେ, କାଁ ହେଲା ଯେ, କାଁ ହେଲା ଯେ? ଇ ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। ମତେ ତୁଇ ଯାହା କରିଛୁ ରେ, କେନ୍ତା ଦୂରେ ରହି ପାରୁଛୁ? ମତେ ତୁଇ ଯାହା କରିଛୁ, କେନ୍ତା ଦୂରେ ରହି ପାରୁଛୁ? ନାଇଁ ରହେ ସବୁଦିନେ, ନାଇଁ ରହେ ସବୁଦିନେ ଯୁବା ଯୌବନ। ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ତୋର୍ ବିନା ଅଧୁରା ପ୍ରୀତି, ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। ହେଲେ ବାବୁ, କାଁ ହେଲା ଯେ ମାଇ ଘରେ ଏତେ ଘାଟୁଛନ୍ ବୋ? କାଁ ହେଲା ଯେ? ଟିକେ ତ ଉଠତେ ବି। ଏ ବା, ଗୁଟେ ଆଁଖ୍ ତ କମ୍ ସେ କମ୍ ଦେଖତେ ବୋ। ଏତେ ପାଗଲ ହେଇଗଲୁ ନ। କାଁ କରବୁ ବୋ, ଏତେ ପାଗଲ ଲାଗ୍ସିଛେ। ଧନ୍ୟ ରେ ଜୀବନ, ମୁଇଁ ହେଲେ କାଁ କରମି? ମୁଇଁ ଯଦି ମାଇଜି ଟୁକେଲ ହେଇଥିତି ରେ ପିଲା, ହଁ। ଚାଟକୁନାକେ ଧରି ନେଇଥିବି, ଆର୍ ଖାଇବା ପେଟେ ଦେଇଥିତି, ଫେର୍ ବୋଲେଇ ଦେଇଥିତି। ସତ୍ କଥା କହେସୁ ବୋ। ହଏ, ହଏ, ହଏ। ମାଇଜି ଜାତକେ ଟିକେ ବି ବିଶ୍ୱାସ ନାଇଁ କରବାର କଥା। ଅପଟ ପଟ ପଟ ନି ଆର୍ ମାଇଜି ଲୋକର ଜବାବ। ସତ୍ ନାଇଁ ବୋ। ହଏ। ଦିନ ରାତ ବସି ଭାବୁଛେଁ ରେ, ବାଟେ ଘାଟେ ଟାକି ରହିଛେଁ। ହଏ, ହଏ। ଦିନ ରାତ ବସି ଭାବୁଛେଁ, ବାଟେ ଘାଟେ ଟାକି ରହିଛେଁ। ଚାଲୁଥିଲେ ମୁଇଁ ଚାଲୁଛେଁ ରେ, ବସିଥିଲେ ମୁଇଁ ଭାବୁଛେଁ। ବୁଲୁଛେ ତ ପ୍ରେମ ବାଗୁରା, ବୁଲୁଛେ ତ ପ୍ରେମ ବାଗୁରା, ଧୋଏ ତୋର ଜୀବନ। ନାଇଁ କାନ୍ଦୋ। ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। ସବୁ ଦେଖବାଟା ଦେଖ ଗୋ ବା। ଲେକିନ୍ ଇ ସପନ ଦେଖା ଛାଡ଼ି ଦେ। କାଁ କରବୁ ବୋ? ସପନ ଦେଖା ବେଲେ କେନ୍ତା ନି କେନ୍ତା ଲାଗ୍ସି ବୁଝଲ ତ? କେନ୍ତା ଲାଗୁଛେ? ହେ ବୋ। ସେମାନେ ଚାଲୁଥିଲେ ମୁଇଁ ଚାଲୁଛେ। ହଁ। ସେମାନେ ବସିଥିଲେ ଭାବୁଛେ। ଚାଲୁଥିଲେ ଚାଲୁଛେ। ଆଖି ଯେ ନିନ୍ଦ ନାଇଁ ବୋ, ପେଟେ ଯେ ଭୋକ୍ ନାଇଁ ଲାଗେ। ଜାନୁଛୁ। କାଁ କରବେ ରେ ବୁଆ, ତତେ ବି କହି ଦେଲି। ଏ ବୁଢ଼ୀ ବୁଢ଼ା ଗୁଟକେ ହେଲେ ଦେଖ ବୋଇଲି, ତୁଇ ହେଲେ ବୁଝଲୁ। କାଁ କରବୁ ରେ ବାବୁ, ହେନ୍ତା ହେସି। ଯାର ମନଟା ହେଇଯିବ। ସେ ମଲି ଫୁଲ ଫୁଲ ବାସେ, ପାଗଲ ପ୍ରେମୀ ରେ ମୁଇଁ ତୋର କି କସମ, ତୋର ବିନା ଅଧୁରା ପ୍ରୀତି ଦେଖୁଛେ ସପନ। ହେଲେ ବାବୁ, କେନ୍ତା କଲେ ମୋର୍ ମାଇ ଘରେ ଉଠବେ? ହେଲେ ବୋ, କେନ୍ତା କଲେ ମୋର୍ ମାଇ ଘରେ ଉଠବେ? ଗୁଟେ କାମ କର୍ମା। କାଣା କର୍ମା ବୋ? ଇହାଦେ ଗୁଲଗୁଲା ସୁଲସୁଲା ହେଇକରି ହେଲେ ଡାକ୍ ରେ ବା। ଗୁଲଗୁଲା ସୁଲସୁଲା ହେଇକରି ଡାକମା? ହେ, ଇ ପାଖେ ବି ଆମର୍ ଗୁରୁ ବାପା ମାନେ ବି ଅଛନ୍। ହେଲେ ତାକର୍ ହିସାବରେ ଗୁଟେ ଗୀତଟେ ଗାଏମା। ରସ ପଞ୍ଚକ। ରସ ପଞ୍ଚକ। ହଁ।